ତ hey guys, welcome to back another vlog. ତ ଇଟା ଆସିଥିନୁ ଆମେ, ଇଟା ଜୀବନ ଗଲା ଲାଗୁଛେ ରେ। ଇଟା ଆସିଥିନୁ ଆମେ ସିଗିଲି ଖଲିଆ, ନା ତ ନି ଶୁନିଥିବ ବୋଲ, ରୋଷ୍ଟ ଭିଡ଼ିଓ କି ନି ଯେ। ନା ତ ନି ଶୁନିଥିବ, ଇ ପାଖେ ଅଛେ ନା, ଜାନଲ କି ନି, ସିନାପାଲି ପାଖେ। ତ ଇଟା ଆସିଥିନୁ ଆମେ, ଇନର୍ ଭିଉ ବୋଲି ଟିକେ କିଛି ଗୁଟେ ଭଲ୍ ଦିଶସି ଇଟା। ଚନା ବେର୍‌କେ ଇଟା ଆସିଛୁଁ, ତମକେ ଦେଖେଇ ଦଉଛୁଁ ଇନର୍ ଭିଉ ବୋଲି ଏନ୍ତି ଦିଶସି। ଇଟା ଚନା ହେ, ଚନା ତ ଯେନ୍ଟା ଓଡ଼ିଆ ଲୋକମାନେ ସେଟା ଜାନଛ ଯେ ଚନା କାଣା ବୋଲିକରି। ଇଟା ଡଙ୍ଗର୍ ଇନ ଏନ୍ତି ଦିଶସି ଡଙ୍ଗର୍। ଇଟା ଆମେ ଦୁଇ ଲୋକ୍ ଆସିଥିନୁ, ମାମୁ ଭଞ୍ଜା। ତ ଇନ ସେ ଯେନ୍ଟା କେନ୍ଦୁ ବସ ନି, କେନ୍ଦୁ ବି ଅଛେ ଇନ, ଇନ ସାମନାନେ ଫଲିଛେ। ଏ ଦେଖି ପାରୁଥିବେ, ଇଟା ପୁରା କ୍ଲିୟର୍ ଦିଶୁଛେ। ଆଉ ତମକେ କିଛି ଗୁଟେ କହବାର୍ ଲାଗି ଚାହୁଁଥିନୁ, ଅପଡେଟ୍ ଦେବାର୍ ଲାଗି ଚାହୁଁଥିନୁ ଯେ ଭୋଜି ପାତି ଅଛେ, ଆସ୍ବ ଆର୍ କେଁ ଖେଇ ଖୁଆ। କେଁ ବୋଲଛ ମାମୁ? ଆର୍ ମଦ୍ ଫଦ୍ ବି ମଙ୍ଗା ହେବା, ଯେନ୍ ମଦ୍ ଫଦ୍ ପିସ ବୋଲି, ଜାନଲ କି ନି, ଆସ୍ବ। କେତେ ତାରିଖ ଡେଟ୍ ଦମୁ ମାମୁ? 6 ତାରିଖ। 6 ତାରିଖ ଆସ୍ବ ରାନୀମୁଡ଼ାକେ। ଇଟା ଇଠି ଛାଡ଼ିଦେବୁ ନା। ଗ୍ରୁପ୍ ନେ ଛାଡ଼ିଦେବୁ ନେ ମାମୁ। 6 ତାରିଖ ଆସ୍ବ ରାନୀମୁଡ଼ା। ଫୁଲ୍ ପାର୍ଟି ଅଛେ ଇନ। ଯେନ୍ ଯେତେ ଖେଇ ପିଇ ପାର। ଆମର୍ ବାଟୁନ୍ ହୋ, ହେଲା। ତମକେ ଆର୍ କିଛି ନି କହୁନା। ଚଖନା ବେଲେ ନିକେ ଚନା ହେ ନା ଇଟା, ବୁଝଲ କି ନି? ଆର୍ କିଛି ନି ନା। ହେତ୍କିରୁ ଆର୍ ତମକେ ଆର୍ ଏବେ ଯିମା, ଆଉ ଗୁଟେ ଡୁଲିକେ ଯିମା, କେତେ କିଛି ଚାଷ୍ ପୁରା ତମକେ ଆଗେ ଆଗେ ଦେଖେଇ ଆସ। ଚଲୋ। ଇନ ଦେଖି ପାରୁଥିବ, ଇଟା ଚନା ହେଇଛେ, ଜାନଲ କି, ସେ ବାଟ ଶୁଖିଛେ, ଏ ବାଟ ନି ଶୁଖବାର୍, ତ ଇଥିର୍ ଲାଗି ଇଟାକେ ଛାଣି ଦିଆହେଇଛେ, ନି ଘିଚବାର୍। ତ 4-5 ଦିନ ପରେ ଘିଚମୁ ଇଟାକେ, ସେଥିର୍ ବ୍ୟବସ୍ଥା କରାହେଇଛେ, ସେଥିର୍ ଲାଗି ସେଟା ଚନାକେ ଶୁଖା ହେଇଛେ, ଜାନଲ କି ନି। ତ ଚାଷୀ ଭାଇମାନେ ଟିକେ ଦେଖୁଥାଅ, ସେମାନେ ଟିକେ ଜାନବ କି ନି। ହେଲେ ଆମେ ତ ଏତେ ଚାଷୀ ନି ସେ ବଲ, ଫିର୍ ବି ତମକେ ଟିକେ ଶିକ୍ଷା ଦଉଛୁଁ। ଶିକ୍ଷା ବିଲା କାଣା, ତମେ ବଡ଼ ଆମେ ସାନ ଯେନ୍ ମାନେ ଭିଡ଼ିଓ ଦେଖବ ଯେ, ଜାନଲ କି ନି। ସେଟା ଦେଖି ପାରୁଥିବ, ଏଇ ଲୋନ୍ ସେ ପତେ ଅଛେ ଆମର୍ ଚାଷ୍ ଯେନ୍ଟା କରାହେଇଛେ କି ଚନା ଚାଷ୍। ଇଥିନେ ମିଲସି 2-3 କୁଇଣ୍ଟାଲ ଇଥିନେ ମିଲି ଯାସି। ଆମର୍ ଟୁଙ୍ଗରୁ ଭାଇ ଘରଟା ବଲ। ଏଇଟା ଆମର୍ ଟୁଙ୍ଗରୁ ଭାଇ ଘରଟା। ଟୁଙ୍ଗରୁ ବେଲେ ତମେ ନି ଜାନିଥିବ, ତାକର୍ ଫଟୋ ଆମେ ତମକେ ଦେଖେଇଦେମୁ, ରହ। ତ ଆଜି ଲାଗି ଏତ୍କି ଥାଉ, ତମକେ ଆର୍ ଗୁଟେ କିଛି ଗୁଟେ ଭିଡ଼ିଓ ଦେଖାମା, ତମକେ ଚନା ଖିକରି ଦେଖାମା, କାଣା ଟେଷ୍ଟ ଅଛେ ଯେ, ହେଲା। ଏ ଚନା ଖିକରି ତମକେ ଦେଖାମା, ରହ। ଆରୁ ହ୍ୟାଲୋ ଗାଇସ୍, ମୁଇଁ ଗୁଟେ କଥା କହବାକେ ଚାହୁଁଛେଁ ଯେ ଇ ଚନା ଘିଚବାରେ ଆଜି ଗୁଟେ ଟୁକୁଲ୍ ଗୁଟେ ଇଟା ଆମେ ନମ୍ବର ଫମ୍ବର ଦେଇଛୁଁ ଭଞ୍ଜା ଲାଗି। କଲା ଅଛତ୍ କି ନି ଭଞ୍ଜା ଯେ କିଏ ପସନ୍ଦ ନି କରୁଥି। ଦେଖନ୍ ତାକର୍ ମୁହଁ କେନ୍ତା ଦିଶୁଛେ ଏଦେ ଦେଖ। ଯେ ପୁରା ଗୁରାଟା ଦେଇଛୁଁ। ଗୁରାଟା ଗୁଟେ ନମ୍ବର ଦେଇଛୁଁ। ସେ ଫୋନ୍ କରବା କି ନି କରବା ଯେ ଆପଣମାନେ ଟିକେ କମେଣ୍ଟ ବକ୍ସରେ ଟିକେ ଜଣାଏବେ। ଟୁକୁଲର୍ ଫଟୋ ବି ଘିଚି କରି ରଖିଛୁଁ ଆମେ। ତମକେ ସେଟା ବି ଆମେ ଦେଖେଇ ଦେଇ ପାରମୁ। ଯେ ଫୋନ୍ କରବା କି ନି କରେ ଯେ ଆମର୍ କମେଣ୍ଟ ବକ୍ସରେ ଟିକେ ଲେଖିକରି ଜଣାବେ। ଭଞ୍ଜା ଲାଗି ଟିକେ ଖୁବ୍ ଦିନ ମାଙ୍ଗା ଯୁଜା ଚାଲିଛେ, ନି ମିଲୁଛେ। ଆଜି ଗୋଟେ ଫାର୍ଷ୍ଟ ଟାଇମ୍ ଗୋଟେ ଟୁକୁଲ୍ ଗୁଟେ ନମ୍ବର ଦେଇଛୁଁ। ଆଜି ଚନା ଘିଚି ଆସିଥିଲା, ଆରୁ ତାକେ ନମ୍ବର ଫମ୍ବର ଦେଇଛୁଁ ଆମେ। ଫୋନ୍ କରମି ବୋଲୁଛେ, କରବା କି ନି ଯେ ଟିକେ କହେବେ ଆପଣମାନେ। ବହୁତ ଦୂରର୍ ଗାଁ ଗୁଟକେ ଆସିଛୁଁ ଇଟା। ଆର୍ ଦେଖୁଛ, ଇ ପାଖ ପୁରା ଜଙ୍ଗଲ ଜଙ୍ଗଲ ଅଛେ। ଆସ, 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 କ୍ୟାମେରା ଆସ, ଦେଖାମି। ଆଜ୍ଞା। ଆର୍ ଯଉଛୁଁ। ଏଇଟା ଆମର୍ ଶାଗୁନ ଗଛ ଯେନ୍ଟା କି 2 ବର୍ଷ ହଉଛେ ଜଗା ହେଇଛେ ଯେ। ତ ଏତ୍କି ବଢ଼ିଛେ, ଆଉ ଟିକେ ବଢ଼ବା ଆସ୍ତେ ଆସ୍ତେ। ଆର୍ ଦେଖାମି ଆଗକେ ଚାଲ। ଇ ଚନା ବି ଘିଚି ହେମୁ ଆର୍ କେତେ ଦିନ ଗଲେ। ଏ ଭଞ୍ଜା। ଠକୁଛି ଗୁଟେ କାମକେ। ଠକୁଛି ଗୁଟେ। ଭ୍ଲଗ୍ ବନଉଛୁ ଆମେ ଏଇଟା। କଟା ଖୁଲିଦେଲା। Oh my God, ये क्या होता है? ये कांटा होता है। ହଁ। ଇଟା ଦେଖିପାରୁଥିବେ ଯେନ୍ଟା କି ଆମର୍ ଶିବ ବାବାର ମନ୍ଦିର ଇଟା, ସେମାନେ ଇନ ରହସନ୍, ଏମନ୍ ତାକର୍ ବସବାସ ସ୍ଥାନ ଇଟା। ଦେଖିପାରଲେ ତମକେ ଆସ ଆଗ ବାର ଦେଖାମା। ଆର୍ ଗୁଟେ ବହୁତ ବଢ଼ିଆ ଗଛ ଗୁଟେ ଦେଖାମୁ। ସେଥିର୍ ଲାଗି ଆମର୍ ଭିଡ଼ିଓ ନେ। ଇଟା ହଉଛେ କେନ୍ଦୁ ଗଛ, କଲା ଦିଶୁଛେ। ଇଟା କହେସନ୍ ପୋଏଲ୍, ପାଏଲ୍ କହେସନ୍, ଯେନ୍ଟା କି ଛତି ହେସି, ଯେନ୍ଟା କି ବଟନ୍ ଛତି ଖାଏସ ଯେ। ଆସ ମୋର୍ ପଛେ, ଆସ କ୍ୟାମେରାମ୍ୟାନ୍। ଯେନ୍ଟା କି ଆମେ ଦେଖିପାରୁଥିବ, ଗୁଛା ଖୁଟା ନେ ଭ୍ଲଗ୍ ବନେଇ ବନେଇ ବୋଲୁଛୁଁ, ଯେନ୍ଟା କି ଯେନ୍ ମାନେ କି ବ୍ଲଗର୍ ମାନେ ହଲା ଗୁଁ କେ ବି ନି ଦେଖ, ତ ଆମେ ଗୁଁ କେ ବି ଦେଖାମୁ।